ନାଇଁ ଫଟୋ। एमएलए 11 की ओर से तो उन्हें 500 रुपया का तोहफा है। 25 रन। एमएलए 11, 6 विकेट गंवाते हुए 75 रन। ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଆପଣମାନଙ୍କର ସାମ୍ନାଥି ଫେର୍ ମୁଇଁ ଆସ୍ଲି କିଛି ନୂଆ ସୂଚନା ନେଇକିରି, କିଛି ନୂଆ ଖବର ନେଇକିରି, କିଛି ନୂଆ ତଥ୍ୟ ସାଙ୍ଗେ। ଥମ୍ବନେଲ୍ ଦେଖିକିରି ଆଉ ପ୍ରାରମ୍ଭରେ ଭିଡ଼ିଓ ଦେଖିକିରି ଆପଣମାନେ ନିଶ୍ଚିତ ଭାବରେ ବୁଝି ଯାଇଥିବେ ଯେ ଆମେ କେନ୍ ବିଷୟରେ କଥା ହେମା କହିକି। କିନ୍ତୁ ଖବର ଆରମ୍ଭ କରବାର ପୂର୍ବରୁ ମୁଇଁ କ୍ଷମା ପ୍ରାର୍ଥନା କରବି ଆମର୍ ସୁନ୍ଦରଗଡ଼ କଂଗ୍ରେସ ଦଳ ଯେ ସେମାନେ ଆଜ୍ ତାଙ୍କର ପ୍ରତିଷ୍ଠା ଦିବସ, କଂଗ୍ରେସର ମେ ବି ପ୍ରତିଷ୍ଠା ଦିବସ ଥିଲା। ମତେ କାଲି ତାଙ୍କର ସଭାପତି ନିର୍ମଲ ନାୟକ ଟିଟୁ ଦା ଫୋନ୍ କଲେ ଯେ ଆସ୍ବୁ କହିକିରି, କିନ୍ତୁ ମୁଇଁ ଟିକେ ଉଠବାରରେ ଲେଟ୍ ହେଇଗଲା, ବେଲେ ମୁଇଁ ସେନେ ଯୋଗଦାନ ଦେଇ ନି ପାରଲି। ନିଶ୍ଚିତ ଭାବରେ ମୁଇଁ କଂଗ୍ରେସ ଦଲକେ ଆଉ ଟିଟୁ ଦାକେ ପର୍ସନାଲି, ବ୍ୟକ୍ତିଗତ ଭାବରେ ଭିଡ଼ିଓ ମାଧ୍ୟମରେ କ୍ଷମା ପ୍ରାର୍ଥନା କରୁଛେଁ। ଏଖେନ୍ ଆମେ ଆଜିର୍ ଖବର ବିଷୟରେ ଯିମା। ଯେନ୍ତାକି ଦର୍ଶକ ବନ୍ଧୁ, ଆପଣ ଦେଖିଲେ ଶୌଚାଳୟ, ସୁନ୍ଦରଗଡ଼ର ଶୌଚାଳୟ ଯେନ୍ ଅଛେ ଟ୍ରେକର ଷ୍ଟାଣ୍ଡନେ ଆଉ ଏନକେକେ କ୍ୟାମ୍ପସ୍, ମାନେ ଶୌଚାଳୟର ବ୍ୟାକ୍ ସାଇଡ୍ ଯେ କେନ୍ତା ପରିମଳ ବ୍ୟବସ୍ଥା ଅଛେ। ଆଉ ଆପଣ ଜାନିଛନ୍ ପରିମଳ ବ୍ୟବସ୍ଥା କିଏ ସମ୍ଭଲଉଛେ ସୁନ୍ଦରଗଡ଼େ? ସୁନ୍ଦରଗଡ଼ ପୌରପାଳିକା ପରିମଳ ବ୍ୟବସ୍ଥା ଲାଗି ଦାୟୀ ଆଏ। ମୁଇଁ ବିଭିନ୍ନ ଜାଗାରେ ଆପଣଙ୍କର ପୌରପାଳିକା କେନ୍ତା କାମ କରୁଛେ କହିକିରି ବତେଇଛେଁ। ଆଉ ଅନେକ ଗୁଡ଼ିଏ ଖବର ଆପଣ ଦେଖିଛନ୍ ଯେ ପରିମଳ ବ୍ୟବସ୍ଥା ସମ୍ଭଲାବାର୍ ଥି ମାନେ କେତେଟା ଜାଗାରେ ପୌରପାଳିକା କେନ୍ତା ଫେଲ୍ ମାରୁଛେ। ଖବର ଛୋଟ ହଉ କି ଖବର ବଡ଼ ହଉ, ଆପଣଙ୍କୁ ଜାନବାର ଅଧିକାର ଅଛେ। ଖବର ଆଇଏଏସ୍ ଅଫିସରର ହଉ, ଖବର ଓଏଏସ୍ ଅଫିସରର ହଉ, କି ଖବର ସାମାନ୍ୟ କିରାଣୀର ହଉ କି ପିଅନର ହଉ, ଯିଏ ବି ଦୁର୍ନୀତି କରବା, ଯିଏ ବି ସାଧାରଣ ଲୋକକେ ହଇରାଣ କରବା, ତାର ଖବର ମୁଇଁ ଆପଣଙ୍କର ସାମ୍ନାଥି ନେଇକିରି ଆଇବି। ଦର୍ଶକ ବନ୍ଧୁ, ଯେହେତୁ ପରିମଳ ବ୍ୟବସ୍ଥା ବିଷୟରେ ଜଣେ ମତେ କହେଲେ ଯେ ଏନ୍ତା ଏନ୍ତା କଥା, ଦର୍ଶକ ଜଣେ, ଯେ ଯାଇକିରି ଦେଖବୁ କେନ୍ତା ଏନ୍ତା ଅବସ୍ଥା ହେଇକିରି ଅଛେ। ଗଲି, ସେନେ ଦେଖଲି, ଶୌଚାଳୟ ଦେଖଲି, ଶୌଚାଳୟ ବ୍ୟାକ୍ ସାଇଡ୍ ବି ଶୌଚାଳୟ ପାଏନ୍ ଆଘ ଛାଡୁଥିଲା, ମେ ବି ଏଖେନ୍ ବନ୍ଦ ଅଛେ। ହୋଟେଲ ଗୁରା କେନ୍ତା ପାଏନ୍ ଛାଡୁଛନ୍, ଆପଣ ଭିଜୁଆଲ ମାଧ୍ୟମରେ ଦେଖିଛନ୍। ସେନେ ଛୋଟ ନାଲିଟେ ଅଛେ, କିନ୍ତୁ ନାଲି ଥିବା ନି ଥିବାର ଦୁସରା କଥା। ସେନେ ସେ ନାଲି ଥି ପାଏନ୍ ନି ପଡ଼ବା, ନାଲି ଭାଙ୍ଗି ଗଲାନ, ସେ ଏରିଆ ଥି ଜଳମୟ ହେଇକିରି ଅଛେ। କେତେବେଳେ ସେନେ ମୀନା ବଜାର ହଉଛେ, ତ କେତେବେଳେ କୃଷି ମେଲା ହଉଛେ, କେତେବେଳେ ଆଉ କାଣା ହଉଛେ, ମାଦ୍ରୀ କାହ୍ନୁ ଭବନ ଥି ବି ପ୍ରୋଗ୍ରାମ ହଉଛେ। ଆମେ ଯାଉଛୁଁ, ବୁଲିକିରି ଆଉଛୁଁ, କିନ୍ତୁ ଆଖର ପାଖର ପରିମଳ ବ୍ୟବସ୍ଥା ବିଷୟରେ ଆମେ ଟିକେ ବି ଚିନ୍ତା ନି କରବାର୍। ଆଉ ଆମେ ବିଦେଶ, ଆମେରିକା, ଇଂଲଣ୍ଡ ସାଙ୍ଗେ ଆମକେ ନିଜକେ କମ୍ପେୟାର କରୁଛୁ। ଆମର୍ ପରିମଳ, ଆମର୍ ବ୍ୟବସ୍ଥା କେନ୍ତା ଅଛି? କୌଣସି କ୍ୟାମ୍ପସ୍ ଯାଇକିରି ଦେଖୁନ୍ କେନ୍ତା ସଫା ଅଛି। ଚେୟାରମ୍ୟାନ୍ ଘର ଆଖେ ପାଖେ ଯାଇକିରି ଦେଖୁନ୍ କେନ୍ତା ସଫା ଅଛେ କି ସଫା ନି ନ। ମୁଇଁ ବାରମ୍ବାର ଭିଜୁଆଲ ଦେଖେଇଛେଁ। ମୁଇଁ ଦେଖଲି ଆଜ୍ ଇ ବିଷୟରେ କେହି ନି କହେବାର୍, ମୁଇଁ ହେଲେ ଆପଣକେ କହେସିଁ ଯେ ଯେନ୍ ଦୁକାନ ଘରଗରାନୁ ପୌରପାଳିକା ମାସିକିଆ ଅର୍ଥ ଉପାର୍ଜନ କରୁଛେ ଭଡ଼ା ସୂତ୍ରରେ, ସେ ଦୁକାନର ପାଏନ୍ ପଡ଼ବାର୍ ବ୍ୟବସ୍ଥା ହୋଟେଲ ଗରାକେ ଭଡ଼ା ଦେଇ ଦେଇଛେ, କିନ୍ତୁ ତାଙ୍କର ପାଏନ୍ କେନ୍ ଆଡ଼େ ଯିବା ସେ ବ୍ୟବସ୍ଥା ସୁଚାରୁ ରୂପେ ନି କରି। କାହାରି କିଛି ନି ଯିବାର ଦର୍ଶକ ବନ୍ଧୁ, ନା ମୋର୍ ସେନେ ଘର୍ ଅଛେ, ନା ଆପଣଙ୍କର ସେନେ ଘର୍ ଅଛେ। କିନ୍ତୁ ମା ମାଏଟ୍ର କଥା ଯେତେବେଲେ ଆଏବା, ସୁନ୍ଦରଗଡ଼ର କଥା ଆଏବା ଯେତେବେଲେ, କିଏ ଯଦି ବାହାରୁ ଆଏଲା, ଦେଖଲେ କାଣା ଭାବବା ଦର୍ଶକ ବନ୍ଧୁ, ଯେ ସୁନ୍ଦରଗଡ଼େ କେନ୍ ପ୍ରକାର ପରିମଳ ବ୍ୟବସ୍ଥା ଚାଲିଛେ? ଏସବୁ ବିଷୟରେ କେହି ନି କହନ୍। ମ୍ୟୁନିସିପାଲିଟି ଏଗେନଷ୍ଟ ଦେଖୁଥିବେ ଯେ କେହି ନି କହନ୍। କାଏଁଯେ କି ଦଶହରା ମାସେ ପୌରପାଳିକା ଦଶହରା ଦେଖା ଦେଇକିରି ସମସ୍ତଙ୍କେ ଖବର ମ୍ୟାନେଜ୍ କରିଦଉଛେ। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଦଶହରା ଦେଖା ନଉଛନ୍ ଆଉ ମ୍ୟାନେଜ୍ ବି ହଉଛେ ଖବର। କିନ୍ତୁ ଆପଣ ଜାଣିଛନ୍ ଯେ ମୋର୍ ନେ ଖବର ମ୍ୟାନେଜ୍ ନି ହୁଏ, ଯେନ୍ଟା ଜାନବାର ଅଧିକାର ଅଛେ ଆପଣଙ୍କର, ଆପଣ ନିଶ୍ଚିତ ଭାବରେ ଜାନିପାରବେ। ଦେଖୁନ୍, ପୌରପାଳିକା ଯଦି କୌଣସି କାମ ଠିକ୍ ଭାବରେ ନି କରବାର୍, ପୌରପାଳିକା ଯଦି ପରିମଳ ବ୍ୟବସ୍ଥା ଠିକ୍ କରବାରେ ଫେଲ୍ ମାରୁଛେ, ବହୁତ ଜାଗାରେ ଠିକ୍ ବି ଅଛେ, ରୋଡ ଘାଟ ଦୁସରା ଏରିଆନୁ ଭଲ୍ ସଫା ହଉଛେ, କିନ୍ତୁ ଯେନେ ଦୋଷ ଅଛେ ଆମେ ତ ନିଶ୍ଚିତ ଭାବରେ କହେମୁ ନା। ଯେନ୍ କଥାଟା ଉଠାବାର କଥା କାଉନସିଲର ମାନେ, ସେମାନେ ବି ଚୁପ୍ ଅଛନ୍। ଆପଣ ତ ଜାନୁଛନ୍, ବିଜେଡି ବିଜେପି ମିଶିକିରି କାଉନସିଲ ଗଠନ କରିଥିଲେ, ଚେୟାରମ୍ୟାନ୍ ଡାଇରେକ୍ଟ ଇଲେକ୍ସନ୍ ହେଇଥିଲା। ଆଉ ଏଖେନ୍ ବିଜେଡି ବିଜେପି ମିଶି ଯାଇଛନ୍, କିଏ କାହାକେ କ୍ୱେଶ୍ଚନ୍ କରବା? ସେମାନେ ଖୋଲାଖୋଲି ଭାବେ ବି କହୁଛନ୍। ଆଉ ମଜାର କଥା, ଆଜ୍ ଆମେ ଯେତେବେଲେ ଇ ଭିଡିଓ ତିଆରି କରୁଛୁଁ, ଏଖେନ୍ ବିଧାୟକ ଏକାଦଶ ଆଉ ଚେୟାରମ୍ୟାନ୍ ଏକାଦଶ କ୍ରିକେଟ ଖେଲ୍ ଖେଲୁଛନ୍, ବନ୍ଧୁତ୍ୱପୂର୍ଣ୍ଣ କ୍ରିକେଟ ମ୍ୟାଚ୍। ଭଲ୍ ଏ, ଖେଲୁନ୍। ସମସ୍ତେ ଜାନିଛନ୍ ଯେ ବିଜେଡି ବିଜେପି ମିଶିକିରି ଅଛନ୍, ସମସ୍ତେ ଜାନିଛନ୍ ଯେ ବିଧାୟକ, ଚେୟାରମ୍ୟାନ୍ ସମସ୍ତେ ମିଶିକିରି ଅଛନ୍। ହେଥିର୍ ଲାଗି ତ ନୋ କନଫିଡେନ୍ସ ମୋସନ୍ ନି ହେଇ ନା। ଭଲ୍ ଏ, ସମସ୍ତେ ମିଶିକିରି ରହ, ସବୁ ପାର୍ଟି ମିଶିକିରି ରହ। ସୁନ୍ଦରଗଡ଼ର ରାଜନୀତି ହିଁ ତ ସେଟା ଏ। ଯାହା ଶୁନା ଜନା ପଡୁଛେ ଯେ ଇଲେକ୍ସନ୍ ଆଘରୁ କିଏ କିଏ ଫେର୍ ପାର୍ଟି ବଦଲେଇ ଦେବେ, କିଏ ବିଜେପି ଥି ଯାଇକେ ଯେ ଫେର୍ ରେଡି ହେଲେନ। କାଁଜେ କି ତାଙ୍କେ ସବୁବେଲେ ପାୱାର ଦରକାର। ଆପଣ କେନ୍ତା ଚଲୁଛନ୍ ସେଟା କାହାକେ ମତଲବ ନିନ। ନା ଆପଣଙ୍କର ବିଧାୟକକେ ମତଲବ ଅଛେ, ନା ଆପଣଙ୍କର ଏମପିକେ ମତଲବ ଅଛେ। ପରିମଳ ବ୍ୟବସ୍ଥା ଯେନ୍ତା ଥାଉ, କେହି ପଦେ ଆପଣଙ୍କର ବିଧାୟକ ପଦେ ନି କହନ୍, ଆପଣଙ୍କର ଏମପି ତ ତାଙ୍କର ହିଁ ଦଲର, ସେ କେନ୍ଦୁ ପଦେ କହେବେ? ଆଉ କାଉନସିଲର ରହେଲେ, କାଉନସିଲର ଆଉ ବିଧାୟକ ଏକାଦଶ ଯଦି କ୍ରିକେଟ ଖେଲବେ, କିଏ କାହାର ଉପରେ ଆରୋପ ଲଗାବା କାଁ? କ୍ରିକେଟ ଦେଖି ସାରଲେ ଶିକାର ଭୁଜି ଖାଇବେ, ଘର ଯିବେ। ତାର ବାଦ ଯେନ୍ଟା ହଉ ଆପଣଙ୍କର ସହରରେ, କିଏ କହେବା କାହାକେ? ଆମର ତ କାମ ଏ ଦର୍ଶକ ବନ୍ଧୁ ବତାବାର ଯେ କାଣା ଚାଲୁଛେ ସୁନ୍ଦରଗଡ଼ ରାଜନୀତିରେ, କାଣା ଚାଲୁଛେ ସୁନ୍ଦରଗଡ଼ ପୌରପାଳିକାରେ, କାଣା ଚାଲିଛେ। ବିଜେପି ବିଜେଡି ଦୋଷାରୋପ ହଉଥିଲେ ସମୟ ଥିଲା, ଏଖେନ୍ ବନ୍ଧୁତ୍ୱପୂର୍ଣ୍ଣ ମ୍ୟାଚ୍ ଖେଲୁଛନ୍। ଆପଣ ଆଗାମୀ ଦିନ ଥି ଯେତେବେଲେ ପଞ୍ଚାୟତ ଇଲେକ୍ସନ୍ ଥି ଭୋଟ ଦଉନ୍, ପୌରପାଳିକା ନିର୍ବାଚନ ଥି ଭୋଟ ଦଉନ୍ କି ଆଗାମୀ ସାଧାରଣ ନିର୍ବାଚନରେ ଭୋଟ ଦଉନ୍, ସେତେବେଲେ ଚିନ୍ତା କରବେ, ଆପଣ ଲୋକ୍ ଦେଖିକିରି ଭୋଟ ଦଉଛନ୍ କି ପାର୍ଟି ଦେଖିକିରି ଭୋଟ ଦଉଛନ୍, କି ଯେନ୍ ଏଖେନ୍ ମିଶିକିରି ଗୁଟେ ପରିବାର ବାଗିର୍ ଅଛନ୍ ବିଜେଡି ବିଜେପି, ସେ ତାଙ୍କର କୌଣସି ସଦସ୍ୟକେ ଆପଣମାନେ ଭୋଟ ଦଉଛନ୍। ଚିନ୍ତା କରୁନ୍, କଂଗ୍ରେସର ପ୍ରତିଷ୍ଠା ଦିନ ଥି ଆଜ୍ ବିଜେପି ବିଜେଡି ମିଶିକିରି ବନ୍ଧୁତ୍ୱପୂର୍ଣ୍ଣ ମ୍ୟାଚ୍ ଖେଲୁଛନ୍। ଇତାନୁ ବଡ଼ ଖବର ଆଉ ସହର ଥି କାଣା ହେବା ଦର୍ଶକ ବନ୍ଧୁ? ମୁଇଁ ଏନ୍ତା ରୋଚକ ଖବର, ଯେନ୍ଟା ଆପଣଙ୍କର କାମ ଆଏ ଜାନବାର, ଯେନ୍ଟା କି ଆପଣକେ କହେଲି ମୁଇଁ, କ୍ୟାମ୍ପସ୍, ଏନକେକେ କ୍ୟାମ୍ପସ୍ କେନ୍ତା ମଇଲା ହେଇକିରି ପଡ଼ିଛେ, ଯେନ୍ ମାଦ୍ରିକାଲୁ ଭବନର ମେଣ୍ଟେନାନ୍ସ ଏଖେନ୍ ପୌରପାଳିକା ନେବି କହୁଛେ, 1 ତାରିଖ ଜିଲ୍ଲାପାଳ ତାର ଉଦ୍ଘାଟନ କରବି କହିକିରି କଥା ଦେଇଛନ୍ ଚେୟାରମ୍ୟାନକେ। ସେନେ ଯାଇକିରି ବୁଲିକିରି ଦେଖୁଁ ଏଖେନ୍, ସାମ୍ନା ଥି କେନ୍ତା ଗାଏ ହଗିଛେ, ଗୁବର ପଡ଼ିଛେ କେନ୍ତା, ପରିମଳ ବ୍ୟବସ୍ଥା ସେନର ଫେଲ୍ ଆଏ। କିନ୍ତୁ ସେନୁ ଉଦ୍ଘାଟନ କରବେ ଦର୍ଶକ ବନ୍ଧୁ ସେଟାକେ। ହୁଏତ ସେନେ ଚାରଟା ପ୍ରୋଗ୍ରାମ ଆଗରୁ ହେଇ ସାରଲାନ, କିନ୍ତୁ ଫିତା କାଟବାର ତ ମନ ସମସ୍ତଙ୍କେ ଅଛେ ନା। ଫିତା କଟା ରାଜନୀତି, ବନ୍ଧୁତ୍ୱପୂର୍ଣ୍ଣ ମ୍ୟାଚ୍ ରାଜନୀତି, ଇନେ ବିପକ୍ଷ ଦଲ୍ ଆଉ ନିନ, ସମସ୍ତେ ମିଶିକିରି ମାନେ ରାଜନୀତି କରୁଛନ୍ ସୁନ୍ଦରଗଡ଼େ। ଆଉ ସୁନ୍ଦରଗଡ଼ର ସାଧାରଣ ଲୋକକେ ଭକୁଆ ବନଉଛନ୍। କାଁଜେ ବି ଭକୁଆ ନି ବନାବେ? ସୁନ୍ଦରଗଡ଼ର ଲୋକ୍ ଯଦି 500, 1000, 3000 ନେଇକିରି ଭୋଟ ଦେବେ 5 ବରଷ ଲାଗି, ହେଲେ ସାଧାରଣ ଲୋକର ଚିନ୍ତା ଇ ରାଜନୈତିକ ଲୋକ୍ କରବେ କେଁ? ଆଜ୍ ଏତ୍କି କହେବି ଦର୍ଶକ ବନ୍ଧୁ, ଭିଡିଓ ଯଦି ଭଲ୍ ଲାଗୁଛେ, ଇ ଭିଡିଓକେ ସେୟାର କରୁନ୍, ଲାଇକ୍ କରୁନ୍। ଇ ଭିଡିଓର ୟୁଟ୍ୟୁବ୍ ଲିଙ୍କ୍ ଆଉ ୟୁଟ୍ୟୁବ୍ ଭିଡିଓ ଲିଙ୍କ୍ ଆଉ ଫେସବୁକ୍ ଭିଡିଓ ଲିଙ୍କ୍କେ ହ୍ୱାଟ୍ସଆପ୍ ମାଧ୍ୟମରେ ଆପଣଙ୍କ ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍, ଏନ୍ତା ଖବର, ଦମଦାର ଖବର ଶୁନିକେ ଚାହୁଁଛନ୍, ମତେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରି କାଜେ ରେକମେଣ୍ଡ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।